ହ୍ୟାଲୋ ଏଭ୍ରିୱାନ୍, କେନ୍ତା ଅଛନ୍ ଆପଣମାନେ? ମୁଇଁ ବି ଭଲରେ ଅଛେଁ। ଆଜି ଚାଲ ଦେଖମା କାଣା ରାନ୍ଧା ହେଇଥିବା। ଦେଖୁନ୍, ଇଟା ଶାଗ୍, ମୂଲା ଶାଗ୍ ଆଉ କର୍ଲା ଇଟା କଟା ହେଇଛେ। ଆଉ ଦାଏଲ୍ ତ ହେଇଗଲାନ, ଭିଡ଼ିଓଟେ ବନେଇ ପାରଲି। ଆଉ ଏଟା ଶାଗ୍ ଭାଜବାର୍ ଲାଗି କଡ଼େଇଥି ତେଲ୍ ଦେଇଛେଁ। ମୂଲା ଶାଗ୍, ମୂଲା ଶାଗ୍। ଦେଖୁନ୍, ଏଟା ତେଲ୍ ଦେଇଦେଇକିରି ତେଲ୍ ଗରମ୍ ହେଲେ ତାପରେ ଉଇଲ୍ ଟିକେ ଦେଇନେସି। ଉଇଲ୍ ଲାଲ୍ ହେଲା ପରେ ତାପରେ ବାଇଗନ୍ ଟିକେ ଦେଇକିରି ଭାଜି ନେଇ କରି ଦୁଇଥର ଉଲ୍ଟା ପୁଲ୍ଟା କରି କରି ତାପରେ ମୁଇଁ ଶାଗ୍କେ ଦେଇନେସି। ଦେଖୁନ୍, ବାଇଗନ୍ ଟିକେ ସିଝଲା ଏନ୍ତା ହେଲେ ମୂଲା ଶାଗ୍କେ ଦେଇନେସି। ଦେଶୀ ମୂଲା ଶାଗ୍ ଦେଖୁନ୍, ମୂଲା ଶାଗ୍ ନା ଟିକେ ସିଝଲେ ବି ଭଲ୍ ଲାଗ୍ସି। ବେଲେ ପାଏନ୍ ଟିକେ ଦେବାର୍କେ ପଡ଼୍ସି ନା, ଟିକେ ଭଲ୍ସେ ସିଝଲେ ଭଲ୍ ଲାଗ୍ସି। ଦେଖୁନ୍, ଛୋଟ୍ଟେ କଢ଼େଇ ଆଇଛେ, ଟିକେ ବଡ଼୍ ବାଗି ଦିଶୁଛେ କ୍ୟାମେରାରେ। ଦେଖୁନ୍, ପାଏନ୍ ଟିକେ ଦଉଛେଁ, ଏଇଟା ଟିକେ ସିଝବା ବୋଲି ପାଏନ୍ ଟିକେ ଦେଇଛେଁ। ଦେଖୁନ୍। ଦେଖୁନ୍, ଏଇଟା ଅଧା ତିଆ ସବୁ ଶାଗ୍ ଦେଇ ସାରଲା ପରେ ଟିକେ ସିଝଲେ ଭଲ୍ ଲାଗ୍ସି। ଦେଖୁନ୍, ଟିକେ ଟାଇମ୍ ୱେଟିଂରେ ଅଛୁଁ ଶାଗ୍ ହେବାର୍ ତଲକ୍। ଶାଗ୍ ଦେଖୁନ୍, ଏଇଟା ପାତଲ୍ଘଣ୍ଟା ଗୁଟେ ଲଗାବାର୍ ଲାଗୁଛେ, ବାହାର୍ କରେଇଛେଁ ଶାଗ୍। ଶାଗ୍ ମାନେ, ପାତଲ୍ଘଣ୍ଟା ଦେଇ ସାରଲା ପରେ ତାପରେ ନୁନ୍ ଟିକେ ଦେଇନେସି ଆଉ ଢାପି ନେସି ଫିର୍। ଦେଖୁନ୍, ଅଧା ତିଆ ହେଇଗଲାନ। ବାଇଗନ୍ ଆଉ ମୂଲା ଶାଗ୍। ପାଏନ୍ ଟିକେ ଦେଇଥିଲି ନା, ଟିକେ ସିଝବା ବୋଲି। ତ ଦେଖୁନ୍। ପୁରା ହେଇଗଲା ଶାଗ୍। ଶାଗ୍ଟା ନା ଟିକେ ଝୁଲଝୁଲିଆ ଥିଲେ ନା ଆଉ ଟିକେ ବଢ଼ିଆ ଲାଗ୍ସି ଶାଗ୍ଟା, ଜାନଲି। ଏଟା କଢ଼େଇ ବସାଲି। କଢ଼େଇ ବସାଲା ପରେ ତେଲ୍ ଟିକେ ଦେଇକରି ଏଟା କର୍ଲା ଭଜାର ଆଇଟମ୍ କରାହଉଛେ। ତେଲ୍ ଗରମ୍ ହେଇ ସାରଲା ପରେ ତାରେ ସୁରସୋ ଆଉ ଶୁଖା ମିର୍ଚା ଏଟା ଦେଇକରି ସବୁ ଫୁଟି ସାରଲା ପରେ ତାପରେ କର୍ଲାକେ ଦେଇନେସି। ମୋ ଭିଡ଼ିଓ ଯଦି ଭଲ୍ ଲାଗୁଥିବା ବେଲେ ମୋ ଭିଡ଼ିଓରେ ଲାଇକ୍, ସେୟାର୍, କମେଣ୍ଟ ଆଉ ସବସ୍କ୍ରାଇବ୍ଟେ ବି କରିଦେବେ। ଏଟା କର୍ଲା ଦେଲା ପରେ ତାପରେ ଉଇଲ୍ ଫାଲେ ଥିଲା ବେଲେ ଉଇଲ୍ ଫାଲେକେ ବି ମିଶେଇ ନେଇଛେଁ। କର୍ଲା ଭଜା, କର୍ଲା ଭଜା ଲାଲ୍ କରି ଭାଜିଥିବ ବେଲେ ବହୁତ ବଢ଼ିଆ ଲାଗ୍ସି। ଦେଖୁନ୍। ଅଧା ତିଆ ତ ସିଝି ଗଲାନ। ସିଝି ସାରଲା ପରେ ତାପରେ ହଲ୍ଦି, ନୁନ୍ ବି ଦେଇନେସି। ଆଉ ତାପରେ ଭାଜି ଭାଜି ଲାଲ୍ କରି ତାପରେ ଟେଷ୍ଟି ଟେଷ୍ଟି କର୍ଲା ଭଜା। ଦେଖୁନ୍, ହଲ୍ଦି ବି ଦେଇଦେଇଛେଁ। ହଲ୍ଦି ଦେଲା ପରେ ଟିକେ ଭାଜି ନେସୁଁ ଇଆଡ଼ୁ ସିଆଡ଼ୁ, ସବୁଆଡ଼େ ଲାଗ୍ବା ବୋଲି। ତାପରେ ନୁନ୍ ଟିକେ ଦେଇନେଲି ଏଦେ। ନୁନ୍ ଦେଲା ପରେ ଟିକେ ଟିକେ ଘାଣ୍ଟି ନେସୁଁ ସବୁଆଡ଼େ ଯେନ୍ତା ମିକ୍ସ ହେବା ବୋଲି। ଦେଖୁନ୍। ଭଜାରେ ନା ବହୁତ୍ ତେଲ୍ ଲାଗ୍ସି। ତେଲ୍ ହେଲେ କର୍ଲା ଭଜାଟା ଭଲ୍ ହେସି। ହଁ, ଆରୁ ଭଜା ଅଧାତିଆ ହେଇ ସାରିଲା ପରେ ଏଇଟା ଗୋଟେ ଟମାଟର୍ଟେ ଦେଲି। ଟମାଟର୍ଟେ ଦେଇନେସି ବୋଇଲି ଦେଇନେଲି। ଏଇଟା ଅଧାତିଆ ହେଇଗଲାନ ଫିର୍ ବି। ଆଉ ଟିକେ ଭାଜଲେ ହେବା ଲାଲ୍ କରି। ଏନ୍ତି ପୁରା ରେଡ଼ି ହେଇଗଲାନ କର୍ଲା ଭଜା। ଦେଖୁନ୍ କେନ୍ତା ହେଇଛେ। ମୋର୍ ଭିଡ଼ିଓ ଯଦି ପସନ୍ଦ ଲାଗୁଥିବା ତ ଲାଇକ୍, ସେୟାର, ସବସ୍କ୍ରାଇବ୍ ଟିକେ କରିନେବେ। ଏବେ ମୁଇଁ ଫ୍ରି ହେଇଗଲି, ରନ୍ଧା ବଢ଼ା ସରଲା, ଆରେ ବସିଛେଁ।